ଆଜି ସଖାଲୁ ସଖାଲୁ ମୁଇଁ ଗାଧୁଆ ଫାଧୁଆ ସାରି ହାତେ ଜାଗର ଗୁଟେ ଆରୁ ନଡ଼ିଆ ଥାଲି ଧରି କରି ମୁଇଁ ବାହାରି ପକାନି। କାଁ ଯେ କି ଆଜି ଆମ ଘରକେ ଗୁଟେ ଆଜି ନୂଆ ସଦସ୍ୟ ଆସିଛେ। କିଏ ବୋଲି ଭାବୁଛ ବୋଲେ ଆଗକେ ଦେଖ। ଇଟା ହଉଛେ ଆମର ସେ ନୂଆ ସଦସ୍ୟ, ଯାହାର ଚାର୍ ଚାରଟା ଆଁଖ୍ ଆରୁ ଦୁଇ ଦୁଇଟା ଗୋଡ଼ ଅଛି, ଯାହାର କାଜି କି ମୁଇଁ ମହକୁଥିବାର ଫୁଲମାଲା, ତାହାକେ ବରଣ କରମି ବୋଲି ହାତେ ମୁଇଁ ଚାପି କରି ଧରିଥିନି। ଲାଲ ଗାଡ଼ିକେ ଲାଲ ଶାଢ଼ୀ ପିନ୍ଧି ଅନେକ ଆଶାର ସହ ଆନନ୍ଦ ଉଲ୍ଲାସ ଭାବେ ତାହାକେ ଡୋଗୋ ଡୋଗୋ ଚାହିଁ କରି ରହିଥିନି। ତାହାକେ ଆଲତି କରମି ବୋଲି କଚା ମିର୍ଚା ଲେମ୍ବୁକେ ମୁହଁ ସାମନେ ରଖି ଦେଇଥିନି। ଇଟା ନି ଭାବ କି ଖରା ବେଶୀ ହଉଛେ, ଇତାକେ ଲେମ୍ବୁ ପାନି ବନେଇ କରି ପିଇ ଯିମି ବୋଲି। ନାଇଁ, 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 ଇଟା ତ ବହୁତ ଆଗଲି ପିଇ ପୁଆ କରି ଆସିଛେ। ପଦ୍ମ ଫୁଲ ସାଙ୍ଗେ ଲେମ୍ବୁ ମିର୍ଚା ମାଲା, ନର ଦୃଷ୍ଟି ନଜର ଉତରେଇ ଦେଲେ ଗଲା। ଯାହା ବି ହଉ, ଆମର ପୂଜାଟା ଆରମ୍ଭ ହେଲା। ପତିତ ପାବନ ନାମ ନେଇ କରି ବେଦ ମନ୍ତ୍ର ଉଚ୍ଚାରଣ ହେଲା। ଛିଟକନାଟେ ଗୁଡ଼େଇ ଦେଲେ ଗୁସେଇ ମହାପୁରୁ, ହାତର ମାଲା ମୋର ମାଙ୍ଗି ନେଇ କରି ପିନ୍ଧାଲେ ତାହିରୁ। ହରି ବୋଲ ସାଙ୍ଗେ ହୁଲାହୁଲି ଦେଇ ଭିଡିଓକେ ଶେଷ କର୍ମା। ଇ ଭିଡିଓକେ ଫଲୋ କରିଦିଅ, ନେକ୍ସଟ ଭିଡିଓରେ ଦେଖା ହେମା।